ଟିକେ ଇରିଟେଟ୍ ହେଇଯାଉଛନ୍। ତମେ ଆନଲ, ତମେ ଆନଲ, ତମେ ଆନଲ, କାଣା ଆନଲ? ହଁ? ତମେ ଖାଉଛ? ବାପରେ! ହଁ। ତମେ ଫ୍ରୁଟ୍ସ ଆନଲ, ହଁ, ଭେରି ଗୁଡ୍। ହଁ। ଲେମ୍ବୁ କେତେ? ରେଟ୍ କହ, ରେଟ୍ କହ। ଇଟା 150 ଟଙ୍କା। ଏତେ ରେଟ୍ କରୁଛ କି ପରିବା ବାଲା? ହଁ? ହଁ, ଏ, ନେଇ ନେବ, ବେଟି ନେଇ ନିଅନ୍ ପରିବା। ବଢ଼ିଆ, ବଢ଼ିଆ ଶିକ୍ଷା ଗୁଟେ ହେଲା ଇଟା। ଶୁଣ, ପରିବା ବାଲାରୁ, ଯେ କୌଣସି ଦୁକାନ ବଜାରରୁ, ଶୁଣ, ଯେ କୌଣସି ଦୁକାନ ବଜାରରୁ ବେଟି ନେଇ ଆନବ, ହେଲା? ପଇସା ଦେଇକି ଆନବ, ହଁ, ଧନ ମାନେ, ବୁଝି ପାରଲ? ହଁ, ପଇସା ଦେଇକି କିନସନ୍, ହେଲା? ପରିବା ବାଲା, ତମେ ବି ଭଲ୍ ଓଜନ କରି ଭଲ୍ ରେଟ୍‌ରେ ଦେବ, ହେଲା? ତମର ପରିବା ବହୁତ ରେଟ୍ ଥିଲା, ଆମର ପିଲାମାନେ କିନଲେ ଯେ, ହେଲା? ଫ୍ରୁଟ୍ସ ବି ରେଟ୍ କରିଥିଲ ଟିକେ, ଆମକୁ ଅନ୍ୟ ଦିନ ଭଲ୍ ରେଟ୍‌ରେ ଦେବ, ହେଲା? ହଁ, ଦେଖ, ଇଆଡ଼େ ଟିକେ ଦେଖିଦିଅ ପରିବା ବାଲା। ପିଲାମାନେ, କେନ୍ତି ଲାଗଲା ଅଭିନୟ ଧନ ମାନେ? ଜାଣି ପାରଲ? ଗୁଟେ ପରିବା ବାଲା ଆସଲେ ଆମର ମା ମାନେ କେନ୍ତି କି କିଣସନ୍ କାଣା ଜାଣି ପାରଲ ଧନ ମାନେ? ହେଲା? ବୁଝି ପାରଲ? ହଉ ଧନ ମାନେ, ଅଭିନୟ ବଢ଼ିଆ ହେଇଥିଲା। ତାଲି ମାରି ଦିଅ ଧନ ମାନେ। ତାଲି ମାର। ହଉ, ପରିବା ବାଲା ଯାଅ, ଆଉ 2-3 ଦିନ ପରେ ଆର୍ ଆସବ, ହେଲା? ଭଲ୍ ଭଲ୍ ସାମାନ ଆନବ, ହେଲା? ପରିବା ମାନେ ତାଜା ତାଜାଟା ଆନବ, ହେଲା? ଆଉ ଭଲ୍ ରେଟ୍‌ରେ ଦେବ। ହଉ, ସମସ୍ତେ ନିଅ ନିଜ ନିଜର ପରିବା, ଆଉ ପରିବାକୁ ଧୋଇ କରି, କାଟି କରି ରୋଷେଇ କରବ। କେନ୍ତା କରବ ଫାଷ୍ଟ? ଧୋଇ କରି, କାଟି କରି ରୋଷେଇ। ହଉ, ଜାଣି ପାରଲ? ହଁ, ଧନ ମାନେ, ବଢ଼ିଆ ହେଲା, ବଢ଼ିଆ ହେଲା ଅଭିନୟ।